ଆମେ ପୁରା ଟପରେ ବଇଛୁ। ଆମେ ଆସିଥିଲୁ ଆମର୍ ଗାଁ, ଆଉ ଆମର୍ ଗାଁରେ ଚାଲିଥିଲା ବୈଶାଖ ମେଲା। ବୈଶାଖ ମେଲା ବୁଲି ଯିବାର୍ ଲାଗି ମାମା ଆମକୁ ସମସ୍ତଙ୍କୁ ଯାତ୍ରା ଦେଖା ଦଉଥିଲେ। କାଣା ନାଏତ୍ ବହ, କାଣା ନାତେନ୍ କି କାଣା ପଡ଼ନାତେନ୍, ସମସ୍ତେ ମାମାନୁ ଯାତ୍ରା ଦେଖା ନେବାର୍ ଲାଗି ଠଉଲେଇ ଗଲେ। ତାର୍ ପରେ ଟିକେ ଫଟୋ ଫୁଟା ଉଠେଇକରି ଆମେ ବାହାରି ଗଲୁ ଯାତ୍ରା ଦେଖି। ଯାତ୍ରା ଦେଖି ଯାଉଛୁ। ଯାତ୍ରାରେ ଆମର୍ ରାନୀ କେନ୍ତା ମୁଲଉଛେ ଦେଖୁନ୍। 50 ଟଙ୍କା ଲେଖା ପଡବା, ଯାତ୍ରା ନବ। ନବ କାଇଁ ଦେଖ। ଧରିକି ଯିବ। ଦୁଇଟା ବ୍ଲଗର ଆମର ପାଖେ ଅଛନ୍ ଏଇଟା। ଦୁଇଟା ୟୁଟ୍ୟୁବର। 50 ଟଙ୍କା ଲେଖା କହମା ଆଉ ଚାରିଟା ନମା। 50 ଟଙ୍କା ଚାରିଟା ନମା। ବୋଇଲେ ନି ଚିହ୍ନି ଆମକୁ। 50ରେ ଚାରିଟା ବୋଇଲେ 15 ଗୁଟେ କେ। 10 ଟଙ୍କା ଆରମ୍ଭ କରମା। ଆପଣମାନେ କହୁନ୍ ତ, ଯଦି ଚାରିଟାକେ 50 ବୋଇଲେ ଗୁଟେକେ? କୃତିକା ଆର୍ ରାଶି ଭାଞ୍ଜି ହାତୀଟେ ଆର୍ ବମ୍ବେ ଲଡୁ ଘିନଲେ, ହେଲେ ବାବୁର ଲାଗି? ବାବୁର ଲାଗି ହାତୀ ਮੇਰੇ ସାଥୀ ନାଇଁ ଘିନିନ, ଗଲା ବେଲେ ବାବୁର ଲାଗି କିଛି ବି ନାଇଁ ଘିନି। ଦୁକାନ ବୁଲୁ ବୁଲୁ ଆମେ ପହଞ୍ଚି ଗଲୁ ଯେନ୍ ଜାଗାରେ ଝୁଲା ଲାଗିଥିଲା ସେଠାନକେ। ଲିପ୍ସା ଗାଁନେ ଜଲପରୀ ଦେଖବେ ବୋଲି କେତେ ଖୁସ୍ ଅଛନ୍ ଦେଖୁନ୍। ଭିତର ଗଲା ପରେ ଆମର୍ ଆଶାଟା ପୁରା ପୁରି ନିରାଶାରେ ପାଲଟି ଗଲା। ତାରପରେ ଆମେ ପହଞ୍ଚି ଗଲୁ ଆମର୍ କିସ୍ମତ ଆଜମାବାର ଲାଗି। ମେଲା ଆସିକରି ଦୁଲି ନାଇଁ ବସଲେ ଫେର୍ କାଇଁ ମଜା? ଆମେ ସିଧା ପହଞ୍ଚି ଗଲୁ ବ୍ରେକ୍ ଡାନ୍ସକେ। ତାପରେ ଦେଖୁନ୍ ଆମର୍ ମଜା। ଆମର୍ ଭଞ୍ଜା ଭଞ୍ଜି କୃତିକା ବି ଗୁର୍ଦୁଟେ ମଜା କରିଛନ୍। ବ୍ରେକ୍ ଡାନ୍ସ ପରେ ଟାଇମ୍ ଥିଲା ଲେହେଁଟି ଦୁଲିର। ଆକାଂକ୍ଷା ଭାଞ୍ଜି ଆଉ ମୁଇଁ ବସିଗଲୁ ଗୁଟେ ଦୁଲିନେ। ଆମେ ପୁରା ଟପରେ ବଇଛୁ। ଯାତ୍ରା ଦେଖିକି ଘରକେ ଫିରଲା ବେଲେ ଆକାଂକ୍ଷାର ନଜର ପଡ଼ିଗଲା ଚୁଡ଼ିମାନଙ୍କର ଉପରେ। ଘର୍ ଫିରଲା ବେଲେ ଲିପ୍ସା, ମୁଇଁ ଆଉ କୃତିକା ପଶିଗଲୁ ଗୁଟେ କ୍ୟାଫେ ନିକେ। ଯେହେତୁ ବହୁତ ସୋସ୍ କରୁଥିଲା, ଆମେ ଗୁଟେ କୋଲ୍ଡ କଫି ଆଉ ଗୁଟେ ଭେଜ୍ ନୁଡଲ୍ସ ମଗେଇଥିଲୁ। ଆହୁରି ଏନ୍ତା କଣ୍ଟେଣ୍ଟସ୍ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ।